ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜିର ସକାଲୁ ମୋର୍ ବ୍ଲଗ୍ ଷ୍ଟାର୍ଟ କରୁଛେଁ ମୋର୍ ମହାପୁରୁନୁ, ଆମର୍ ପୂଜା ଘରୁ। ତ ଏଇଟା ମୁଇଁ ପୂଜା କରି ସାରଲି। ଆଉ ପୂଜା କରି ସାରିଛେଁ ହାନି ଜଷ୍ଟ, ଏଟା ଦୀପ ମୋର୍ ଜଲୁଛେ ତା। ଆଉ ଆଜି କିନି ଆମର୍ ମହାପୁରୁ କେତେ ବଢ଼ିଆ ଦିଶଛନ୍, ଭଲ୍ ଲାଗୁଛେ ମତେ। ତ ଭଲ୍ ଲାଗ୍ସି ନାଇଁ କାଁ, ନେଗେଟିଭିଟି ଆଏସି ଭଗବାନଙ୍କର୍। ସକାଲୁ ସମସ୍ତେ ତ ହେନ୍ତି ସକାଲୁ ପୂଜା କରୁଛନ୍ ହିଁ, ସମସ୍ତଙ୍କର୍ ଘରେ ଗୁଟେ ଭଲ୍ ଲାଗ୍ସି, ଅଲଗା ଶାନ୍ତିରେ ଲାଗ୍ସି ପୂଜା ପାଠ୍ କରି ସାରଲେ। ତାପରେ ଏଇଟା ସାଇଲୁ ଏଟା ଚକଲି, ଆଜି ଏଟା ଚକଲି ଟିକେ ବନାସି ବୋଇଲି, ଛୁଆମାନେ ତ ନାଇଁନ ବୋଇଲେ, ନାଇଁ ଥିଲେ ବି ବନାସି ଆଜି, ଟିକେ ଖାଇବାର୍ ଲାଗି ମନ୍ ଲାଗଲା। ତ ଏଟା ଚକଲି ବନାଲି ଟିଫିନ୍ରେ ଆଉ ଚଟନି। ତ ସିଦ୍ଧି ଫେର୍ ଆଜି ଆସ୍ବାର୍ ଅଛେ, ଆସ୍ବା ବାଗି ଲାଗୁଛେ। ତ ସେ ପୂଜା ମାନେ ଯିବେ ବାଗି ଲାଗୁଛେ, ପୁରୀ ଆଡ଼େ ବୁଲି ଯିମୁ ବୋଲଥାନ୍ ତାର୍ ମାଉସୀ ମାନେ। ବୋଇଲେ ଶ୍ରିୟାକେ ନେଇକି ଯିବେ, ବାକି ସିଦ୍ଧି ପଲେଇ ଆସ୍ବା। ତ ଏଟା ଦେଖ, ଚଟନି ବନେଇଛେଁ ଆଉ ଚକଲି ଆଉ ଚଟନି ମୋର୍ ଲାଗି ନ ଏକଲା ଖାଲି, ସେ ବି ତ ନାଇଁ ଖାନ୍। ତାଙ୍କର୍ ଏସିଡ୍ ଫେସିଡ୍ ଲାଗି ଚକଲି ବିରିର ନାଇଁ ଖାନ୍। ଏଟା ମୁଇଁ ଏକଲା ନ ଖାଏମି। କେତେ ଚଟନି ବାଟିଛେଁ ଦେଖ ଏକଲା ଲାଗି। ଫ୍ରିଜ୍ ଅଧା ରଖିଦେମି, କାଲ୍କି ଖାଏମି ନ ଫେରି। ସିଦ୍ଧି ଆମର ଆଏଲା ତାର୍ ମାମୁଁ ଘରୁ ଆଜିକା। ର, କ୍ୟାମେରା ଟିକେ କ୍ଲିୟର୍ ନାଇଁ ଦିଶବା। ମାମୁଁ ଘରୁ ନା ଆସେ ତୁଇ? ହଁ, ମାମୁଁ ଘରୁ ଉଲୁଣ୍ଡାକେ ଆଇଲୁ, ଉଲୁଣ୍ଡାରୁ ଆଜି ଆମର୍ ଘରକେ ଆଏଲା ସୋନପୁରକେ। ବେଲେ ଶ୍ରିୟା ବାକି ରହେଲା, ସିଦ୍ଧି ଖାଲି ଆଏଲା। ଫେର୍ ଯିମି ବୋଲଛେ, ଆର୍ ଯିବୁ, ଆର୍ ନାଇଁ ଯିବୁ? ଆର୍ ନାଇଁ ଯିବୁ। ଛୁଟି, ଟିଉସନ୍ ବନ୍ଦ ହେଇଗଲାନ ତାର୍ କେତେ ଦିନ ପୁରା, ଗୁଟେ ସପ୍ତାହ ହେଇଗଲାନ। ବେଲେ ବାରିଆଡ଼େ ଶାଗ୍ ତୁଲି ଯାଇଥିଲୁ, ଆଇନେ ପୁରା କେତେ ଝାଲ୍ ଦେଇଦେଲାନ। ଆର୍ ନାଇଁ ମ, ହେନ୍ତି କରି ଗାଁ ବୁଲୁଥିସନ୍ ଗାଁ। ହଁ। ବେଲେ ଇହାଚିନି ରନ୍ଧା ବଢ଼ା କର୍ମା। ଦିଦି ବି ତ ପୁରୀ ତ ଯିବା ନା। ସେ ତ ହଷ୍ଟେଲରେ ରହୁଛେ, ହେଥିର୍ ଲାଗି। ତ ଫେର୍ ବି ପୁରା ଛୁଆ ବେଲେ ତ ସେ ଯାଇଥିଲା ଦୁଇଥର। ଥୋଡ଼ି ନା ଖାଲି ଦୁଇଥର ନ ଯାଇଛେ। ହଁ। ତୁଇ ତ ବହୁତ ଥର ବୁଲୁଛୁ ଘରେ ଅଛୁ ଆରୁ। ବେଲେ ଯାଉଁ ରନ୍ଧା ବଢ଼ା କର୍ମା। ଇହାଚିନି ଭାତ ହେଲାନ, ଡାଲି ବି ବସେଇଛେଁ, ଆଉ ପଣସ୍ କାଲି ଭଜା କରିଥିଲି, ଆଉ ଆଜି ତରକାରୀ କର୍ମି। ନେ ତେରୁ ସିଦ୍ଧି ଆସି ଆଏଲା, ପୂଜା ଅର୍ଚ୍ଚନା ଆନି ଛାଡ଼ଲେ, ତାହାକେ ଛାଡ଼ିକିରି ପଲାଲେ ସେମାନେ। ବୋଇଲେ ସେମାନେ ଗଲା ପରେ ତାହେରୁ ମୁଇଁ ରନ୍ଧାବଢ଼ା ନାଇଁ କରିଥାଇ, କେତେ 11, 11:30 ହେଇଯାଇଥିଲାନ ଏଇଟା। ତ ଏଟା ଭାତ୍ ଖାଲି କରିଦେଇଥିଲି। ବୋଇଲେ ଏଇଟା ପଣସ କାଲି ବି କରିଥିଲି, ଭଜା କରିଥିଲି, ଆଉ ଆଜି କିନି ତରକାରୀ କରମି ବୋଇଲେ ନାଇଁ କାଏଁ ତାକେ ଫାଲି ରଖିଥିଲି, ତ ହେଟା କାଟ୍ସି ବୋଇଲି। ଆଉ ଏଇଟା ଫେର୍ ଗାଁ ଆଡ଼େ ଯିମୁ ବାଗି ଲାଗୁଛେ ଫେର୍, ବୋଇଲେ ଦିନେ 2 ଦିନ ଲାଗ୍ବା, 2-3 ଦିନ ଲାଗିପାରେ। ତ ଏଇଟା ଫେର୍ ରାନ୍ଧି ଦେସି। ଆଉ ଏଇ ଜିନିଷ୍ ମାନେ ରାନ୍ଧିଦେଲେ ଭଲ୍ ହେସି, ରହିଗଲେ ଖରାପ୍ ହେଇଯାଇସି। ଥରେ ଗୁଟେ ପଣସ୍ ଆନିଥିଲି ବୋଇଲେ ହେନ୍ତା ବହୁତ୍ ଦିନ ରଖିଥିଲି ପୁରା ନାଇଁ କାଏଁ, ଆଉ କାଟ୍ମି ବୋଇଲି, ରାନ୍ଧ୍ମି ବୋଇଲା ବେଲ୍କେ ପୁରା ଖରାପ୍ ହେଇଯାଇଥିଲାନ। ତ ଏତାକେ ମୁଇଁ ନାଇଁ ରଖେଁ, ଜଲ୍ଦି ଜଲ୍ଦି ରାନ୍ଧିଦେମି ଡେଲି ଟିକେ ଟିକେ। ବୋଇଲେ ଏଟା ତରକାରୀ ଲାଗି ମସଲା କଷି କୁଷା କରି ସିଝେଇ ଦେଇଥିଲି। ଆଉ ଏଟା ହେଇଗଲାନ ତରକାରୀ ବି। ଆମିଲ୍ ବି ଆଜି ରାନ୍ଧିଛେଁ ଦେଖ, ତ ଦହି ଆମିଲ୍। ଆଜି କିନି ଦହି ଆମିଲ୍ ଟିକେ ମନ୍ ଲାଗ୍ଲା ବୋଇଲେ ମଝିରେ ମଝିରେ ଆମିଲ୍ ତୁନ୍, ଖଟା, ଏଇ ଜିନିଷ୍ ମାନେ ଭଲ୍। ଏଇଟା ତ ଡେଲି ଭଲ୍ ଲାଗ୍ସି ଖଟା ଝିଅମାନଙ୍କୁ। ବାକି ନାଇଁ କାଏଁ, ଆମିଲ୍ ତୁନ୍ ଟିକେ ସବୁଦିନ ରାନ୍ଧି ନାଇଁ ହୁଏ, ଏକ୍ଲା ତାମାନେ, ଏଇଟା ଟିକେ ରାନ୍ଧ୍ବ ବେଲେ ବି ଜହ ହେଇଯାଇସି କିନି। ବୋଇଲେ ଏଇଟା ରାନ୍ଧିଛେଁ, କମ୍ ରାନ୍ଧିଛେଁ ଦେଖ, ପୁରା ଟିକେ ଯାକର୍ ଖୁରୀଟାକୁ। ବୋଇଲେ ଏଇଟା ବାକି ବଢ଼ିଆ ଲାଗୁଥିଲା, ଟେଷ୍ଟି ପୁରା ଥିଲା। ଆର୍ ଆମିଲ୍ ତୁନ୍ ତ ସମସ୍ତଙ୍କର୍ ଫେଭରାଇଟ୍। ଆଉ ଏଇଟା ଦହି ଆମିଲ୍ କରିଛେଁ ମୁଇଁ ଆଜି। ଦହି ଟିକେ ଥିଲା, ଭାଲ୍ ଛିଡ଼ି ଛୁଡ଼ା ଯିବା କାଁ ବୋଲୁଥିଲି ବଲ ତ ବହୁତ୍ ଦିନ ହେଇଯାଇଥିଲାନ। ଆମେ ଜରା ଭରା, ତାମାନେ ମୋର୍ ମା ଘରକେ ଯିବାର୍ ଆଗରୁ ଦହିଟା ଅନା ହେଇଥିଲା, ବାକି ନାଇଁ ଛିଡ଼ି, ବଢ଼ିଆ ହେଇଛେ ପୁରା। ତ ଆମିଲ୍ ତୁନ୍ ଆରୁ ପଣସ୍ ରାନ୍ଧ୍ଲି। ଫେର୍ ହଜବେଣ୍ଡ ଫୋନ୍ କଲେ ଯେ ମଟନ୍ ନେଇକରି ଯାଉଛେଁ ବୋଇଲେ ଦେଖ। ବୋଇଲେ ମୁଇଁ ମଟନ୍ ଆନବାର୍ ଥିଲେ ମୁଇଁ କାଁ ହେଲା ଯେ ପଣସ୍ ରାନ୍ଧିନି ବୋଇଲି। ମଟନ୍ ହେଲେ କାଣା କି ପଣସ୍ ଆଉ ଅଲଗା ତୁନ୍ ତ ନାଇଁ ଖାନ୍ ଆରୁ। ବୋଇଲେ ଏଟା ତାହିରୁ ପଣସ୍ ବି ରାନ୍ଧ୍ଲି, ବହୁତ୍ଟେ ଫେର୍ ରାନ୍ଧି ଦେଇଛେଁ। ଆଉ ଖଟା, ଡାଲି ବି ରାନ୍ଧିଛେଁ। ଆମେ ଚିକେନ୍ ମଟନ୍ କାଣା ହେଲେ ମୁଇଁ ଡାଲି ନାଇଁ ରାନ୍ଧେ, କାଣା କି ଦୁଇ ଲୋକ୍ ନ, ବେଶୀ ଜଣ୍ ହେଲେ ବି ତାମାନେ ଡାଲି ଡୁଲି ରାନ୍ଧବାର୍କେ ପଡ଼୍ସି। ବୋଇଲେ ହେଥିର୍ ଲାଗି ଖଟା ରାନ୍ଧିଛେଁ, ତାପରେ ଦାଲ୍ ରାନ୍ଧିଦେଲି, ଆଉ ପଣସ୍ ତରକାରୀ ବି କରିଦେଲି। ଫେର୍ ମଟନ୍ ଆନ୍ଲେ ଇଟା, ତ ରାନ୍ଧ୍ସି ମଟନ୍ ବି ବୋଇଲି। ଆରୁ ଇଟା ତାହିରୁ ମସଲା ମଟନ୍ ଲାଗି ମସଲା। ଆଉ ଆଜି କିନି ଆଲୁ ଟିକେ ପକାମି। ଆଲୁ ଟିକେ ପକାଲେ ମଟନ୍ କି ଚିକେନ୍ ଦେଖବ ବଢ଼ିଆ ଲାଗ୍ସି। ବଏଲେ ଏଟା ଧୁଇ ଧୁଆ କରି ସଫା କରିଦେଇଛେଁ, ଆଉ ଆଲୁକେ ପକାମି। ଆଉ ଏଟା ତ ସିଧି ନାଇଁ ଥାଇ ଯେ ଘର୍ ପୁରା ଶାନ୍ତି ଥିଲା। ଆସ୍ଲା ଯେନ୍ତା ଏଥର ଯେନ୍ ଉତ୍ପାତ ହଉଛେ ନାଇଁ କହନ, ପୁରା ରଡ଼ା କିଲ୍ଲା ଚାଲ୍ଲା ଏଥର ଆମର୍। ନହେଲେ ଛୁଆମାନେ ନାଇଁ ଥିଲେ ଭଲ୍ ବି ନାଇଁ ଲାଗେ, ଆରୁ ଆସ୍ଲେ ଯେ ଯେନ୍ କେଚକେଚା କରେ ନାଇଁ କହନ। ବଏଲେ ଏଟା ତାହିରୁ ମସଲା ବି ପୁରା ହେଇଗଲାନ। ଆଉ ଇଆଡ଼େ କେତେ ଟାଇମ୍ ତ ପୁରା କେତେ, ଆଜି କିନି ଲେଟ୍ ହେଲା ପୁରା। ଆଜ୍ଞା ବି ନାଇଁ ଥାଇ, ଲେଟ୍ରେ ଆସ୍ଲେ, ବାହାର୍କେ ଯାଇଥିଲେ। ବଏଲେ ଏପଟେ ଆଜ୍ଞା ଶୁସ୍ତା ରାନ୍ଧିଛେଁ। ଆଉ କେତେ 1:30, 2 ବଜେ, ଆମେ 2 ବଜେ ଆଡ଼େ ଖାଇଛୁ ଆମେ। ବଏଲେ ଆର୍ ମଟନ୍ଟା ଟିକେ ମାନେ ଟାଇମ୍ ଲାଗ୍ସି। କାଁ ହେଲା ଯେ ବଏଲେ ଆଜି ଫେର୍ ମୁଇଁ ପ୍ରେସର୍ରେ ନାଇଁ ରାନ୍ଧି। ବଏଲେ ଛୋଟ୍ ଛୋଟ୍ ପିସ୍ ହେଇଥିଲା ମାଂସ କିନି, ବଏଲେ ସେଥିର୍ଲାଗି ମୁଇଁ ଆଜି ପ୍ରେସର୍ରେ ନାଇଁ ଦିଆଁ ବଏଲି। ପୁରା ଡାଇରେକ୍ଟ କଢ଼େଇରେ ନାଇକେଁ ସିମ୍ କରିକିରି ତାମାନେ ବସେଇଥିଲି, ବଏଲେ ପୁରା ସ୍ଲୋରେ ତ ହେବା, ହେନ୍ତି ହେଲା, ବଢ଼ିଆ ଲାଗ୍ଲା। ଆଉ ଛୋଟ୍ ଛୋଟ୍ ପିସ୍ କିନି ବଏଲେ ସିଝି ବି ଗଲା। ତ ହେନ୍ତି ରାନ୍ଧି ଦେଖ, ପୁରା ବାକି ବଢ଼ିଆ ଦିଶୁଥିଲା। ଏଇଟା କିନି ନାଇଁ ଆନିଥିତି, ଜଣେ ଫୋନ୍ କଲେ ଆଉ ଘରେ କାଟ୍ଲାଟା ବଏଲେ, ବଏଲେ ନାଇକା ଆନିଦେଲେ ଫେର୍ ସେମାନେ ଘରକେ, ଇଏ ନେଇ ନାଇଁ ଯାଇ ଆନିଦେଲେ। ବଏଲେ ଏଇଟା ତାହିରୁ ହେଇଗଲାନ ପୁରା ମଟନ୍। ଆଜି କିନି ଖାଲି ରନ୍ଧା ବଢ଼ାର ଭିଡ଼ିଓ, ଆର୍ ଅଲଗା ଭିଡ଼ିଓ ମୁଇଁ ନାଇଁ ବନେଇ। ଏଇଟା ତ ଖରାର୍ ଲାଗି ଯେନ୍ ଖରା ହଉଛେ, ଗରମ୍ ଲାଗୁଛେ କିନି, ଆଉ କିଛି ଭିଡ଼ିଓ ପତର୍ ବି ବନାବାର୍ ଲାଗି କଦରା ଲାଗିଯାଉଛେ ପୁରା। କାମ୍ ବୁତା କାଣା କି କେନ୍ତି ଜଲ୍ଦି ଜଲ୍ଦି ଉସରେଇ ଦେସି ବାଗି ଲାଗୁଛେ। ଆର୍ ଭିଡ଼ିଓ ବନାଲେ ତ କାମ୍ ଉସରେଇ ନାଇଁ ହୁଏ, ପୁରା ଲେଟ୍ ହେଇଯାଇସି, ହେନ୍ତା ହଉଛେ। ବଏଲେ ଦେଖ, ମଟନ୍ଟା ଦେଖବାର୍ ଲାଗି ତ ବହୁତ୍ ସୁନ୍ଦର୍ ଦିଶୁଛେ। ତାର୍ ପାଣି ପୁରା ବାହାରି ଗଲାନ, ଆଉ ପୁରା ତେଲ୍ ପାଣି ସବ୍ ବାହାରି ଗଲାନ, ବଢ଼ିଆ ଦିଶୁଛେ ଦେଖବାର୍ ଲାଗି। ଖାଏବାର୍ ନୁ ନାଇଁ କାଁ ଚିକେନ୍ ମଟନ୍ ଦେଖବ, ଦେଖବାର୍ ଲାଗି ଭଲ୍ ଲାଗ୍ସି ଯଦି ଲାଲ୍ ଦିଶୁଥିବା। ତ ଏଟା ପୁରା ହେଇଗଲାନ। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍। କେନ୍ତା ଲାଗଲା କମେଣ୍ଟ କହେବେ ଆଉ ସବସ୍କ୍ରାଇବ୍ ଟିକେ କରିଦେବେ।